ଦଶହରା ଆସି ଯାଉଛେ ବହୁତ ଜଲ୍ଦି, ତ ବହୁତ ଜରୁରୀ ଏ ଆମେ ଯିମା, ସପିଂ କର୍ମା, ତାର୍ ସାଙ୍ଗେ ଯିମା କେନିକେ, ଚାଲୁନ୍, ଆଗକେ ଚାଲୁନ୍, ମୁଇଁ ବତଉଛେଁ। ତ ଏଇଟା ମୁଇଁ ଟିକେ ଦୂରକେ ପଳେଇ ଆସିଲି ଆପଣମାନଙ୍କୁ ଦେଖାବାର୍ ଲାଗି। ତ ଏଇଟା ଅଛେ ତଳେ ମୋନାଲିସା ଫ୍ୟାସନ୍ ଆଉ ଉପରେ ଅଛେ ମୋନାଲିସା ବିୟୁଟି ସାଲୋନ୍। ତ ଯେହେତୁ ଦଶହରା ଆସୁଛେ, ଆମକୁ ତ କରବାର୍ ଅଛେ ନା ସପିଂ, ତ ଆମେ ସପିଂ ବି କର୍ମା ଆଉ ଜଷ୍ଟ ମୋନାଲିସା ଫ୍ୟାସନ୍ ଉପରେ ବିୟୁଟି ସାଲୋନ୍ ବି ଅଛେ, ତ ସେନ ଆମେ ପାର୍ଲର ବି ଯିମା। ତ ଆମର୍ ଟୁ ଇନ୍ ୱାନ୍ କାମ୍ ହେଇଯିବା, ସପିଂ ସାଙ୍ଗେ ବିୟୁଟି ଆମର୍ ଏନହାନ୍ସ କରିପାର୍ମା। ତ ଜଲ୍ଦି ଚାଲୁନ୍ ଯିମା ମୋନାଲିସା ଫ୍ୟାସନ୍‌କେ। ଆଜି ମୁଇଁ ପହଞ୍ଚିଛେ ମୋନାଲିସା ଫ୍ୟାସନ୍‌ରେ, ଆପଣମାନଙ୍କ ସାଙ୍ଗେ ସେୟାର କରବି ଇନକେ କାଣା କାଣା ସବୁ ନୂଆ ସମ୍ବଲପୁରୀ କଲେକ୍ସନ୍ ଆସିଯାଇଛେ। ଏକ୍ଜାକ୍ଟଲି ପ୍ରାଇସ୍ ତ ମୁଇଁ ବତେଇ ନାଇଁ ପାରେ, ମାନେ ଟାଇମ୍ ନାଇଁ ନ ମନେ, ମୁଇଁ ବହୁତ ଜଲ୍ଦି ହିଁ ପଳେଇଗଲି ଏନୁ। ବଟ୍ ଆପଣମାନଙ୍କ ସାଙ୍ଗେ ସେୟାର କରବି ଯେ କେନ୍ତା କେନ୍ତା ଡିଜାଇନ୍ ଅଛେ, ଯଦି ଭଲ୍ ଲାଗୁଛେ ଆପଣମାନେ ନମ୍ବରରେ ହ୍ୱାଟ୍ସଆପ୍ କରି ପଚରେଇ ପାରବେ। Good evening, welcome to our channel Mr. and Mrs. Purohit. ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେ ଆମର ଚ୍ୟାନେଲରେ। ତ ଆପଣମାନେ ଦେଖିଲେ ମୁଇଁ ଆସିକରି ପହଞ୍ଚି ଯାଇଛେ ମୋନାଲିସା ଫ୍ୟାସନରେ। ତ ଇନକେ ଆସି ଯାଇଛେ ନୂଆ ନୂଆ ସମ୍ବଲପୁରୀ ଶାଢ଼ୀର କଲେକ୍ସନ୍ ସାଙ୍ଗେ ବହୁତ ସାରା ଫ୍ୟାନ୍ସି ଶାଢ଼ୀର କଲେକ୍ସନ୍ ଆଉ ବହୁତ ସାରା ଡ୍ରେସ୍‌ର କଲେକ୍ସନ୍। ବଟ୍ ଆଜି ଆମେ ଦେଖମା କିଛିଟା ନୂଆ ସମ୍ବଲପୁରୀ ଶାଢ଼ୀର କଲେକ୍ସନ୍। ତ କେନ୍ କେନ୍ ଟାଇପ୍‌ର ସମ୍ବଲପୁରୀ ଶାଢ଼ୀ ଅଛେ, କେନ୍ କେନ୍ ରେଞ୍ଜ ଭିତରେ ଅଛେ, ପ୍ରତ୍ୟେକ ଶାଢ଼ୀର ପ୍ରାଇସ୍ ମେ ବି ମୁଇଁ କହି ନାଇଁ ପାରେ, ବଟ୍ ଇଟା କହିପାରବି ଯେ ଇନ ଚାଲିଛେ 20% ଡିସକାଉଣ୍ଟ ସମ୍ବଲପୁରୀ ଶାଢ଼ୀରେ। ତାର ସାଙ୍ଗେ କେନ୍ ଡିଜାଇନ୍ ଅଛେ ଆପଣମାନେ ଦେଖୁନ୍, ଆଉ ଯଦି ଭଲ୍ ଲାଗୁଛେ ଆପଣମାନକେ, ସ୍କ୍ରିନ୍‌ରେ ମୁଇଁ ମୋନାଲିସା ଫ୍ୟାସନ୍‌ର ନମ୍ବର ଦେଇ ଦେଇଛେଁ, ଏଥିରେ ଆପଣ ଶାଢ଼ୀର ସ୍କ୍ରିନସଟ୍ ନେବେ ଆଉ ହ୍ୱାଟ୍ସଆପ୍ କରବେ, ତ ସେମାନେ ଆପଣଙ୍କୁ ପ୍ରାଇସ୍‌ଟା କହିଦେବେ। ମୁଇଁ ଯେନ୍ ପ୍ରାଇସ୍ କହିବି, ମେ ବି ତାନୁ ସେମାନେ ଅଧିକା ବି ଡିସକାଉଣ୍ଟ କରିପାରନ୍। ତ ଆପଣ କଲ୍ କଲେ ଜାଣିପାରବେ ଯେ ଏକ୍ଜାକ୍ଟଲି ଶାଢ଼ୀର ପ୍ରାଇସ୍‌ଟା କାଣା ଏ। ଶାଢ଼ୀମାନେ ବାହାର କରି ସାରଲେନ, ତ ଚାଲୁନ୍ ଯିମା। ଆଉ ଏଇଟା ବି ଏ ଯେ ଆପଣମାନେ ଯଦି ଅନଲାଇନ୍‌ରେ ଶାଢ଼ୀ ମଗାବାର ଲାଗି ଚାହୁଁଛନ୍, ନିହାତି ଭାବେ ସେମାନେ ସିପିଂ ମାନେ କରିଦେବେ, ଇନୁ ଆପଣମାନକେ କୋରିୟରରେ ପଠେଇଦେବେ, ଚିନ୍ତା କରବାର ନାଇଁନ। ତ ଚାଲୁନ୍ ବ୍ଲଗ୍‌କେ ଷ୍ଟାର୍ଟ କର୍ମା ସୁନ୍ଦର ସୁନ୍ଦର ଶାଢ଼ୀ କଲେକ୍ସନ୍ ସାଙ୍ଗେ। ଷ୍ଟାର୍ଟ କର୍ମା ଆଜିର କଲେକ୍ସନ୍। ତ ଏଟା ଗୋଟେ ଆସିଗଲା ଦେଖୁନ୍ ଡବଲ ବର୍ଡର ଶାଢ଼ୀ, ଇ ଜାଗାରେ ଗୋଟେ ମଲ୍ଟି କଲର ପର୍ପସ୍‌ରେ ଅଛେ। ଏଇଟା ଆମର ଯେନ୍, କାଣା କହେସନ୍, ଟିକେ ପିଚ୍ କଲରରେ ଅଛେ, ବଟ୍ ୟେଲୋ, ମରୁନ୍, ରେଡ୍ ସାଙ୍ଗରେ ଜିଗଜାଗ ଡିଜାଇନରେ ୱିଥ୍ ବ୍ଲୁ ବର୍ଡର। ଆଉ ଏଇଟା ଆସିଗଲା ତାର ଆଞ୍ଚଲ। ଆଞ୍ଚଲଟା ଅଛେ ଦେଖୁନ୍ କେତେ ସୁନ୍ଦର, ମାନେ ଆମର ଏଲିଫେଣ୍ଟ ମୋଟିଭରେ, ଏଲିଫେଣ୍ଟ ମୋଟିଭ ତ ନୁହେଁ, ପୁରା ଆନିମଲ ମୋଟିଭ, ବର୍ଡ ଆନିମଲ, ଯେନ୍ଟା କି ଗାଁର ଦୃଶ୍ୟ ଥିସି। ଆଉ ତାର ବ୍ଲାଉଜଟା ଆସିଯିବା ଏନ୍ତା ପ୍ଲେନ୍‌ରେ। ଏଇଟା ଗୋଟେ ଆସିଗଲା ମଲ୍ଟି କଲରରେ ଦେଖୁନ୍, ଏଇ ଯା ପୁରା ସପ୍ଟା ଡିଜାଇନରେ ଅଛେ, ହେଲା, ମିଲନ ସପ୍ଟା କହେସନ୍ ଏଟାକେ। ଆଉ ଏଥିରେ ଦେଖୁନ୍ ଶାଢ଼ୀର ଏଇଟା ଆସିଗଲା ଆଞ୍ଚଲଟା, କଫି କଲରରେ ଅଛେ, ବର୍ଡର କେତେଟା ଅଛେ ତ ନାଇଁ କହୁନ, ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅଟା ବର୍ଡର ବାଲା ଶାଢ଼ୀ ଏ। ଆଉ ତାର ବ୍ଲାଉଜରେ ବି ପୁରା ଏନ୍ତା ବର୍ଡର ଆପଣମାନେ ପାଇଯିବେ। ଏଟା କଫି କଲରରେ, ବ୍ଲାକ୍ ବିଲକୁଲ ନୁହେଁ। ଯେନ୍‌ମାନେ ବ୍ଲାକ୍ ନାଇଁ ପିନ୍ଧନ, କଫି ଖୋଜୁଛନ୍ ନା, ଇ ଟାଇପ୍‌ର ଶାଢ଼ୀମାନେ ନିହାତି ପ୍ରିଫର କରିପାରବେ। ବହୁତ ହି ସୁନ୍ଦର ଲାଗୁଛେ, ମଲ୍ଟି କଲରରେ ଫେଜ୍ ବାଇ ଫେଜ୍ ଅଛେ। ଆଉ ଇ ଶାଢ଼ୀମାନେ ପ୍ରାୟ ଆଭରେଜ କେତେ ପଡ଼ବା? ସବୁଟା 11,000, ମାନେ 9,000ରୁ 12,000 ଭିତରେ ହିଁ ପ୍ରାୟ ସବୁ ଶାଢ଼ୀ ଅଛେ। ଏଟା ଆଉ ଗୋଟେ କଲର ଏ, ଦେଖୁନ୍, ଏଟା ପୁରା ସପ୍ଟା ଏ। ଇ ଜାଗାରେ ମାଛ ବର୍ଡର ଅଛେ, ପାଟ ବର୍ଡର ଯେନ୍ଟା କି, ହେଲା। ଦେଖୁନ୍, ଏଟା ଏନ୍ତା ଏତ୍କି ଚଉଡ଼ା ବର୍ଡର ଅଛେ, ଇ ଜାଗାରେ ଗ୍ରୀନ୍ ଅଛେ, ଆଉ ଉପରେ ଅଛେ ଆପଣଙ୍କର ଏନ୍ତା କୁମ୍ଭ ଡିଜାଇନ। ଟୋଟାଲ ଶାଢ଼ୀର ଲୁକ୍‌ଟା ଏଇଟା। ଏଇଟା ଆସିଯିବା ତାର ଆଞ୍ଚଲ ମୟୂର ଡିଜାଇନରେ, କଫି, ପୁରା ପାଟ ଏନ୍ତା ଲାଗୁଛେ ନା ଶାଢ଼ୀଟା। ଆଉ ତାର ବ୍ଲାଉଜ ପିସ୍‌ଟା ଦେଖିଦେମା, ଏନ୍ତା ବର୍ଡରରେ ଅଛେ। ତ ଓଭରଅଲ୍ ଶାଢ଼ୀର ଆପଣ ପାଇଗଲେ ଲୁକ୍‌ଟା। ଏଇଟା ଗୋଟେ ସେମ୍ ଦେଖୁନ୍, ମାନେ ଏନ୍ତା ଲାଇନ୍ ଲାଇନ୍ ହେଇକିରି ଅଛେ ନା, ମାନେ ତଳେ ଦେଲା ଏଇ ଜାଗାରେ ବାନ୍ଧ ଡିଜାଇନ, ଫେର୍ ସପ୍ଟା ଡିଜାଇନ, ଫେର୍ ବାନ୍ଧ, ଫେର୍ ସପ୍ଟା, ଫେର୍ ବାନ୍ଧ। ତ ଉପରେ ତଳେ ବ୍ଲୁ ଆଉ ତାର ବ୍ଲୁ କଲରର ବ୍ଲାଉଜ ଦେଇଛେ ଯେନ୍ତା ଦେଖିଲେ। ଆଉ ଏଇଟା ଆସିଗଲା ତାର ଆଞ୍ଚଲଟା। ଆଉ ଏଇ ଯେନ୍ ମାଛ ବର୍ଡରଟା ନା, ତାର ଆଞ୍ଚଲରେ ବି ପୁରା ଏନ୍ତା ଚଢ଼ିକିନା ଲାଷ୍ଟ ତକ୍ ଦେଇଛେ। ଏଇଟା ବି ହେଇ ମିଲନ ସପ୍ଟା ଡିଜାଇନରେ ଅଛେ, ବଟ୍ ଇ ଜାଗାରେ ଦେଖୁନ୍ କୁମ୍ଭ ଦେଲା, ମିଲନ ସପ୍ଟା ଦେଲା, ଇ ଜାଗାରେ ଗୋଟେ ପ୍ୟାଟର୍ନ ଦେଇଛେ ପଦ୍ମ ଫୁଲର, ଇନ ଗୋଟେ ପ୍ୟାଟର୍ନ, ଆଉ ଇ ଜାଗାରେ ପତ୍ର ଲିଭ୍ସ ଦେଇଛେ, ଉପରେ କୁମ୍ଭ। ତ ଶାଢ଼ୀର ଲୁକ୍ସଟା ହେଲା ଏନ୍ତା। ଆଉ ଏଥିରେ ଆମେ ଦେଖମା ତାର ଆଞ୍ଚଲଟା, ବହୁତ ହି ସୁନ୍ଦର ହେଇଛେ ଆଞ୍ଚଲଟା ଦେଖୁନ୍। ଆଉ ବର୍ଡର ତ ଭରି ଭରିକିନା ଅଛେ, ଆଉ ତାର ବ୍ଲାଉଜଟା ବି ସେମ୍ ଏନ୍ତା କଫି କଲରରେ ପ୍ଲେନ୍‌ରେ ଦେଇଛେ। ତ ଏଇଟା ଆପଣ ଡିଜାଇନର କରିପାରବେ। ଏଇଟା ହେଇଗଲା ଷ୍ଟାର ସପ୍ଟା। ଦେଖୁନ୍, ଏଇଟା ଏନ୍ତା ବର୍ଡର ଦେଲା, ଇ ଜାଗାରେ ଷ୍ଟାର ସପ୍ଟା, ଇ ଜାଗାରେ ଦେଲା ବାନ୍ଧ ଡିଜାଇନ, ଷ୍ଟାର ସପ୍ଟା, ଉପରକେ ବାନ୍ଧ, ମାନେ ଓଭରଅଲ୍ ଏନ୍ତା ଅଛେ, ଉପରେ ତିନଟା ଷ୍ଟାର ସପ୍ଟା। ତାରପରେ ତାର ବ୍ଲାଉଜଟା ବି ହେଇ କଫି କଲରରେ ହିଁ ଆସବା, ଆଉ ତାର ଆଞ୍ଚଲ ବି କଫି କଲରରେ। ଦେଖୁନ୍ କେତେ ସୁନ୍ଦର କଲର ହେଇଛେ, ବ୍ଲାକ୍ ବିଲକୁଲ ନୁହେଁ। ନିହାତି ଭାବେ ବହୁତ ଲୋକ ଟିକେ ବ୍ଲାକ୍ ପସନ୍ଦ ନାଇଁ କରନ୍, ତ ନାଇଁ ଚଲେ ବହୁତ ଲୋକର, ମୁଇଁ ଜାନିଛେଁ ହେଟା। ତ ଆପଣମାନେ ଦେଖୁନ୍ ଇ କଲର, ବ୍ରାଇଟ୍ କଲର, ମାନେ ୱିଦାଉଟ୍ ବ୍ଲାକ୍‌ରେ ଏତେ ସୁନ୍ଦର କଲର ସବୁ ନା, ବହୁତ ହି ସୁନ୍ଦର ଲାଗୁଛେ। ଏଟା ବି ସେଇ 11,000 ପାଖାପାଖି ପଡ଼ବା। ତ ପ୍ରାଇସ୍ ମୁଇଁ କହି ନାଇଁ ପାରବାର୍, ବଟ୍ ଆପଣଙ୍କୁ ଯଦି ଭଲ୍ ଲାଗୁଛେ ନା, ଫଟାଫଟ ସ୍କ୍ରିନସଟ୍ ନଉନ୍, ଆଉ ସ୍କ୍ରିନ୍‌ରେ ଯେନ୍ ମୋବାଇଲ ନମ୍ବର ଦିଆ ହେଇଛେ ନା, ସେଥିରେ ଆପଣମାନେ ହ୍ୱାଟ୍ସଆପ୍‌ରେ ପୁରା କ୍ଲିୟର ହେଇଯାଉନ୍ ଆଉ ପଚରେଇକିନା ବୁକ୍ କରି ପକଉନ୍। ଏଟା ଗୁଟେ ବ୍ଲୁ, ଏଟା ପୁରା ସପ୍ଟା ଏ। ଆଉ ଦେଖମା, ଏଟା ଦେଖୁନ୍, ସପ୍ଟା ଡିଜାଇନ୍ ଅଛେ ଇନ, ଉପରକେ ଏନ୍ତା ଅରେଞ୍ଜ କଲର୍ ଅଛେ, ଉପରେ ବ୍ଲୁ କଲର୍ ଅଛେ। ହଁ, ଚାଲ୍, ଖୋଲି ଦେ ଏଟାକେ ଟିକେ ଦେଖମା। ତ ଦେଖୁନ୍, ଏତାର ଆଞ୍ଚଲଟା ଆସିଗଲା ଏନ୍ତା ବ୍ଲୁ କଲର୍ରେ, ତଲେ ସପ୍ଟା ପୁରା ଲାଷ୍ଟ ତକ୍ ଆସୁଛେ। ଆଉ ବ୍ଲାଉଜଟା ବି ତାର ବ୍ଲୁ ଆସବା। ଆଉ ବ୍ଲାଉଜରେ ନା ଇ ସପ୍ଟା ଡିଜାଇନର ହାତରେ ଆପଣମାନେ ପାଇଯିବେ। ଏଇ ଯେନ୍ ସପ୍ଟାଟା ବଡିରେ ଦେଇଛେ, ଇ ସପ୍ଟାଟା ପାଇଯିବେ। ଏଇଟା ଆସିଗଲା ଦେଖୁନ୍ ରାମା ଗ୍ରୀନରେ କଫି କମ୍ବିନେସନ୍। ଦେଖୁନ୍, ଏଇଟା ଉପରୁ ଇ ଡିଜାଇନ ଆସବା ଆଉ ତଲ ତକ୍ ଆପଣ ଟୋଟାଲ ଡିଜାଇନଟା ଦେଖିପାରବେ, ପିକକ୍ ଡିଜାଇନରେ ଦେଇଛେ। ଖୁଲ ତ, ଆଞ୍ଚଲଟା ଦେଖିଦେମା। ତାର ଆଞ୍ଚଲଟା ଆସିଯିବା କଫି କଲର୍। ୱାଓ, ବଢ଼ିଆ ହେଇଛେ ଆଞ୍ଚଲଟା। ଆକ୍ଚୁଆଲି ସବୁ କଲର୍ ଗୁଡ଼ାକ ବହୁତ ହି ବ୍ରାଇଟ୍ ଲାଗୁଛେ। ଆଉ ଏଇଟା ଆସିଯିବା ତାର ବ୍ଲାଉଜଟା। ଏଥିରେ ବ୍ଲାଉଜ ନାଇଁ ନ କେଁ? ଇ ଶାଢ଼ୀରେ ବ୍ଲାଉଜ ନାଇଁ ନ, ତ ତାର ପ୍ରାଇସଟା ବି ନିହାତି ଟିକେ କମ୍ ଥିବା ନି? ଆଉ ଏନ୍ତା ବ୍ଲାଉଜ ଆପଣ ପାଇଯିବେ, ଏଥିରେ ନାଇଁ ନ କହିକିରି ନାଇଁ ନ ନାଇଁ ଚିନ୍ତା କରବେ, କାହିଁ ନା ଇନ ଆପଣ ବ୍ଲାଉଜ ଏକ୍ସଟ୍ରା ନା ବହୁତ ସାରା କଲର୍ ଆପଣ ନିହାତି ଭାବେ ପାଇଯିବେ। ଯେତ୍କି ଶାଢ଼ୀ ଆମେ ଦେଖଲା ସବୁ ପ୍ରାୟ ମାନେ କେତେ, 11,000 ନାଇଁ କେଁ, ଡିସକାଉଣ୍ଟ ପରେ ପାଖାପାଖି। ଏବେ ଯେନ୍ ଇ ଶାଢ଼ୀ ମାନେ ଦେଖମା, ଏଇଟା 9-10 ହଜାର ଭିତରେ ହିଁ ଏଇଟା ମାନେ ପଡ଼ବା। ତ ଏଇଟା ଗୋଟେ ଆସିଗଲା ବ୍ଲୁ କଲର୍ରେ, ଦେଖୁନ୍ ଏନ୍ତା ସପ୍ଟା ଡିଜାଇନ ହେଇଯାଇଛେ, ଉପରେ ୟେଲୋ, ଉପରେ ବ୍ଲୁ ବର୍ଡର, ଟୋଟାଲ ଶାଢ଼ୀର ଲୁକ୍ସଟା ଏଇଟା। ତାର ଆଞ୍ଚଲଟା ଦେଖୁନ୍ ବ୍ଲୁ କଲର୍ରେ ଏଲିଫେଣ୍ଟ, ମାନେ ଆମର ହେଇ ଜଙ୍ଗଲ ମୋଟିଭ୍ରେ ଅଛେ, ହରିଣ, ହଂସ, ହାତୀ ସବୁ ହେଇକିନା। ଆଉ ତାର ବ୍ଲାଉଜଟା ବି ଦେଇଛେ ବ୍ଲୁ କଲର୍ରେ, ଦେଖୁନ୍ ଏନ୍ତା। ଗୋଟେ ବହୁତ ହି ସୁନ୍ଦର କଫି କଲର୍ରେ ଏଇଟା ଦେଖୁନ୍, କେତେ ବଢ଼ିଆ ହେଇଛେ ତାର ବର୍ଡରଟା। ଇନୁ ଆସିଗଲା ଏଇ ଜାଗାରେ ଆପଣଙ୍କର ଫୁଲ, ଏଇ ଜାଗାରେ ସବ୍ ମାନେ କଫି କଲର୍ରେ ଏଇଟା ଫ୍ଲାୱାର ପ୍ୟାଟର୍ନ ହିଁ ହେଇଛେ, ଉପରେ ବର୍ଡର। ତାର ଆଞ୍ଚଲଟା ନା ପୁରା ପାଟ ଏନ୍ତା ହେଇଛେ, ଇ ଟାଇପ୍ର ପାଟ ଡିଜାଇନ ଆଗ ବହୁତ ଆସୁଥିଲା। ଏଇଟା ଆସିଗଲା ତାର ଆଞ୍ଚଲଟା ବ୍ରାଉନ୍ କଲର୍ରେ। ଆଉ ଦେଖୁନ୍, ଇନ ଦେଇଛେ ନା ବର୍ଡ, ଇ ଜାଗାରେ ଗୋଟେ ମୟୂର, ହଂସ, ମୟୂର, ହଂସ କା କିଛି ବି କହିପାରବେ, ଦୁଇ ତିନିଟା ମିକ୍ସ ଟାଇପ୍ର ବଢ଼ିଆ ଡିଜାଇନଟେ ଦେଇଛେ, ଦେଖୁନ୍ ଜାଣିପାରବେ। ଆଉ ସବୁଠୁ ବଢ଼ିଆ ପାର୍ଟ ହଉଛେ ତାର ବ୍ଲାଉଜଟା ଦେଇଛେ ଫୁଲ୍ ୱାର୍କରେ। ଦେଖୁନ୍, ପୁରା ଶାଢ଼ୀର ଲୁକ୍ଟା ଜଣା ପଡୁଛେ। ଯଦି ଭଲ ଲାଗୁଛେ, ସ୍କ୍ରିନଶଟ୍ ନଉନ୍ ଆଉ ବୁକ୍ କରୁନ୍ ଫଟାଫଟ, କାରଣ ଏଟା ନୂଆ ମାଲ ଆସିଛେ, ନିହାତି ଭାବେ ସରିଯିବା। ଆଉ ନୂଆ ଆସଲା ମାନେ ଦେଖିଲେ ମାନେ ଆସିକିରି ବୁକ୍ କରିଦେବାର କଥା, ନାହେଲେ ଏଇଟା ନା ଫଟାଫଟ ସରିଯାଏସି। ଏବେ ହିଁ ଜଷ୍ଟ ଆସିକିରି ପଚରଉଛନ୍। ଏଇଟା ଗୋଟେ ଦେଖମା ସମ୍ବଲପୁରୀ ଶାଢ଼ୀଟେ। ବର୍ଡର ଦେଖୁନ୍, ଯେନ୍ଟା ଆଜିକାଲି ଚାଲିଛେ ନୂଆ ପ୍ୟାଟର୍ନରେ। ଏଇଟା ଆସିଗଲା ୟେଲୋ ଆଉ ରେଡ୍ କମ୍ବିନେସନ୍, ନିହାତି ଭାବେ ଦୁଲହନ ମାନଙ୍କର ଲାଗି ତ ସୁପର୍ବ ହେ। ଆଉ ତାର ଆଞ୍ଚଲଟା ଦେଖମା, ରେଡ୍ କଲର୍ରେ ହିଁ ଥିବା, ରେଡ୍ ମରୁନରେ। ଦେଖୁନ୍, ସୁନ୍ଦର ଡିଜାଇନରେ ଅଛେ, ନୂଆ ଟାଇପ୍ର ଆଞ୍ଚଲଟେ ହେ। ଆଉ ତାର ବ୍ଲାଉଜଟା ବି ପ୍ଲେନ୍ ଆସବା, ବ୍ଲାଉଜ ଦେଇଛେ ନାଇଁ? ହଁ, ଦେଖୁନ୍, ଏନ୍ତା ବ୍ଲାଉଜ ଆସବା, ଏନ୍ତା ପ୍ଲେନ୍ରେ ଆସବା। ତ ବଢ଼ିଆ ହେଇଛେ ଶାଢ଼ୀଟା, ଏଇଟା ନିହାତି ଭାବେ ଆମର ହଲ୍ଦି ହଲ୍ଦିରେ ପିନ୍ଧି ପାରବେ। ଏଇଟା ମାନେ ସବୁ ଆଫ୍ଟର ଡିସକାଉଣ୍ଟ 9000 ପାଖାପାଖି ପଡ଼ବା କହିଲୁ ନା? ହଁ, ଏଇଟା ବି ଗୋଟେ red and yellow combination, red ମାନେ ଡେଡଲି କମ୍ବିନେସନ୍ କହିପାରମା। ଏଇଟା ମାନେ ସବୁ 9000 କେତେ ପଡ଼ିଯିବା। ଆଉ ଏଇଟା ମାନେ କାଣା କି ଏଭର ଗ୍ରୀନ୍ କଲର୍ ଗୁଡ଼ାକ, ଯେନ୍ଟା କି ସବୁବେଲେ ଆମେ ପିନ୍ଧି ପାରମା, ପୂଜା ପାଠ ହଉ, କେନ୍ସି ବି ଫଙ୍କସନ୍ ହଉ, ସବୁ ଜାଗାରେ ଆମେ ପିନ୍ଧି ପାରମା। ଏଥିରେ ବି ବ୍ଲାଉଜଟା ଏନ୍ତା ରେଡ୍ କଲର୍ରେ ଦେଇଛେ। ଏଟା ଗୋଟେ ବହୁତ ହି ସ୍ମାର୍ଟ ହେଇଛେ। ଦେଖୁନ୍, ସପ୍ଟା ତଲେ ଏନ୍ତା ବର୍ଡର ଦେଇଛେ, ଯେନ୍ଟା ଆଜିକାଲି ଚାଲିଛେ। ଏଟା ବି ଏଇ 9000 ପାଖାପାଖି ପଡ଼ବା। ଏଟା ସପ୍ଟା, ଏଟା ବଡିରେ ଏନ୍ତା ଲାଇନିଂ ଅଛେ, ଏଟା ଫୁଲ୍ ଗୋଟେ ଗୋଟେ ଅଛେ, ବଟ୍ ଓଭରଅଲ୍ ଲୁକ୍ ଦେଖବ ନା ବହୁତ ହି ସ୍ମାର୍ଟ ଲାଗୁଛେ। ଆଉ ଇ ଜାଗାରେ ଆସିଗଲା ବ୍ଲାକ୍ କଲର୍ରେ ଆଞ୍ଚଲ, ଆଉ ତାର ବ୍ଲାଉଜଟା ବି ହେଇ ବର୍ଡରରେ ଦେଇଛେ। ଦେଖୁନ୍, ଇ ବର୍ଡରରେ ଦେଇଛେ। ଏଟା ମାନେ ପିନ୍ଧଲେ ନା ବହୁତ ହି ସ୍ମାର୍ଟ ଲାଗବା, ମାନେ ଇ ଶାଢ଼ୀ ଗୁଡ଼ାକ। ଆଉ ଇତାର ଆଉ ଗୋଟେ କଲର୍ଟେ ଆଭେଲେବଲ୍ ଅଛେ। ଏଇଟା ଯେନ୍ତା ରେଡ୍ରେ ଅଛେ, ଏଇଟା ଗ୍ରୀନ୍ ଆଉ ବ୍ଲାକ୍ରେ ଅଛେ। ଏଇଟା ଦେଖୁନ୍, ଜଣା ପଡୁଛେ ଦୁଇ ଶାଢ଼ୀଟା ଅଲଗା ଅଲଗା କଲର୍ କମ୍ବିନେସନ୍। ତ ଦୁଇ ଜଣ ଆରାମସେ ମ୍ୟାଚିଂ କରିକିନା ନେଇପାରବେ। ରାମା ଗ୍ରୀନ୍ରେ ଡବଲ୍ ବର୍ଡର, ଏଇଟା ଡବଲ୍ କାହିଁ, ଏକ, ଦୁଇ, ତିନ୍, ଆଉ ଉପରେ ଦୁଇଟା, ପାଞ୍ଚଟା ବର୍ଡର ବାଲା ଶାଢ଼ୀ। ଆଉ ଏଇଟା ଦୀପ ଡିଜାଇନରେ ଦେଇଛେ। ଦେଖୁନ୍, ଇ ଜାଗାରେ ଦିଆର ପ୍ୟାଟର୍ନ ଦେଇଛେ, ଆଉ ଏଇଟା ବି ହେନ୍ତା ସପ୍ଟା ଡିଜାଇନରେ ଅଛେ। ଇନ ହରିଣ ମୋଟିଭରେ ଦେଇଛେ, ହରିଣ ମାନେ ହେନ୍ତା ଅଛେ। ଆଉ ଆଞ୍ଚଲଟା କଫି କଲର୍ରେ ଅଛେ, ବ୍ଲାଉଜଟା ବି ତାର କାଣା ୱାର୍କ ବାଲା ନାଇଁ? ଆଚ୍ଛା, ହଁ, ବର୍ଡର ଦେଇଛେ, ପୁରା ଫୁଲ୍ ବର୍ଡର। ଦେଖୁନ୍, ଶାଢ଼ୀର ଲୁକ୍ସଟା ଆରାମସେ ଜଣା ପଡୁଛେ। ରାମା ଗ୍ରୀନ୍ ଆଉ coffee combination, pink and black କମ୍ବିନେସନରେ ଗୋଟେ ଦେଖମା। ଦେଖୁନ୍, ବହୁତ ହି ସୁନ୍ଦର ସପ୍ଟା। ଇ ସପ୍ଟା ତ ବହୁତ ହି ବଢ଼ିଆ ଲାଗ୍ସି। ଏଇଟା ତ ଆମର ପିଓର ସପ୍ଟା ଡିଜାଇନ। ଇ ଜାଗାରେ ପିକକ୍ ଡିଜାଇନ ଦେଇଦେଲା, ପୁରା ମୟୂର, ଉପରେ ଇନ ଷ୍ଟାର ଡିଜାଇନ ଦେଇଦେଲା, ଫ୍ଲାୱାର। ତାର ବ୍ଲାଉଜଟା ଆସିଗଲା ଏନ୍ତା କଫି କଲର୍ରେ, ଆଉ ଆଞ୍ଚଲଟା ଆସିଯିବା କଫି କଲର୍ରେ। ଦେଖୁନ୍, ପୁରା ବଢ଼ିଆ କମ୍ବିନେସନ୍, ବହୁତ ହି ଲାଇଟ୍ ଡାର୍କ କଲର୍, ସୁନ୍ଦର କମ୍ବିନେସନ୍। ରାମା ଗ୍ରୀନ୍ ଆଉ ମେରୁନ୍ କଲର୍ କମ୍ବିନେସନରେ, ଏଇଟା ରାମା ଗ୍ରୀନ୍, ଏଇଟା ମେରୁନ୍ କଲର୍ କମ୍ବିନେସନରେ। ଆଉ ଏଇଟା ଯଦି ଖୁଲମା ବୋଇଲେ ଭିତରକେ ଆସିଯିବା କଫି କଲର୍ କମ୍ବିନେସନ୍। ବହୁତ ହି ସୁନ୍ଦର, ବଢ଼ିଆ ଲାଗୁଛେ ଶାଢ଼ୀର କଲର୍ କମ୍ବିନେସନ୍। ଏଇଟା ଆସିଗଲା ତାର ଆଞ୍ଚଲଟା। ଓକେ, ବଢ଼ିଆ ହେଇଛେ। ଚલો, ଆଉ ଗୋଟେ କଲର୍ ଦେଖମା, ଏହି ଟାଇପ୍ର ଏକା। ଏଇଟା ପିଙ୍କ ଆଉ ବ୍ଲାକ୍ରେ ଦେଖୁନ୍, ପିଙ୍କ ବ୍ଲାକ୍ଟା ଏଭର ଗ୍ରୀନ୍ କଲର୍ ହେ। ତ ଇ ଜାଗାରେ ନା ପୁରା ମୟୂର ଡିଜାଇନ ଦେଇଛେ, ଦେଖୁନ୍ ଏକଦମ ଖୁଲି ଖୁଲିକିନା ଇ ଜାଗାରେ ବର୍ଡର ଦେଇଛେ ତାର, ଆଉ ଇ ପୋର୍ସନରେ ଆସିଗଲା। ତ ତାର ଦେଖମା ଏଇଟା ଆଞ୍ଚଲ, ଆଞ୍ଚଲ ବି ଆସିଯିବା ଆପଣକେ ଏନ୍ତା, ଦେଖୁନ୍ ପୁରା ଦିଶୁଛେ। ଆଉ ଏଇଟା ଆସିଗଲା ତାର ଟୋଟାଲ ବ୍ଲାଉଜଟା। ଏବେ ଦେଖମା ଗୁଟେ ରାମା ଗ୍ରୀନ କଲରରେ ବଢ଼ିଆ, ମାନେ ବହୁତ ହି ସୁନ୍ଦର ଲାଗୁଛେ, ଏକଦମ ଫାଇନ୍। ଦେଖୁନ୍, ଏଇ ଜାଗାରେ ଆପଣଙ୍କୁ ଏନ୍ତା ବର୍ଡର ମିଲବା ଛୋଟ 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 ବୁଟିରେ, ହରିଣ, ଇନ ମାଛ ଡିଜାଇନ ଅଛେ, ରାମା ଗ୍ରୀନ ଆଉ ବ୍ଲାକ୍ କଲର କମ୍ବିନେସନ। ତାର ଆଞ୍ଚଲଟା ଓପନ କର୍ମା, ବ୍ଲାକ୍ କଲରରେ ଅଛେ, ଦେଖୁନ୍ କେତେ ସୁନ୍ଦର ଲାଗୁଛେ ଆଞ୍ଚଲଟା। ଆଉ ବ୍ଲାଉଜଟା ବି ତାର ସେମ୍ ହିଁ ଆସବା, ବ୍ଲାକ୍ କଲରରେ ଏନ୍ତା ଡବଲ ବର୍ଡର। ଦେଖୁନ୍ କେତେ ଫାଇନ୍ ଲାଗୁଛେ କାମଟା। ପିଚ୍ କଲର ଆଉ ରେଡ୍ କଲରରେ ଦେଖୁନ୍ କେତେ ସୁନ୍ଦର ହେଇଛେ। ଉପରୁ ମୁଇଁ ଡିଜାଇନ, ଉପରେ ଯେନ୍ ଡିଜାଇନ ଦେଇଛେ, ତଳେ ସେ ଡିଜାଇନ, ମଝିରେ ଗୋଟେ ଲାଇଟ୍ କଲର। ବ୍ଲାଉଜଟା ଓପନ କର୍ମା, ରେଡ୍ ମରୁନରେ ଅଛେ, ପୁରା ଏନ୍ତା ବଢ଼ିଆ ଲାଗୁଛେ। ଆଉ ତାର ବ୍ଲାଉଜଟା ବି ଆପଣଙ୍କୁ ଏନ୍ତା ବର୍ଡରରେ ମିଳିଯିବା, ଡବଲ ବର୍ଡରରେ ପ୍ଲେନରେ ବ୍ଲାଉଜଟା ମିଳିଯିବା। ୱାଓ, ସୁନ୍ଦର ଲାଗୁଛେ କଲରଟା। ଏଟା ଗୋଟେ ଆସିଗଲା ବ୍ଲାକ୍ ଆଣ୍ଡ ବ୍ଲୁ, ଆଉ ଏଟା ନା ପୁରା ବକ୍ସ ବକ୍ସ ପ୍ୟାଟର୍ନରେ ଅଛେ। ଇନ ଲାୟନ ପାଇଯିବେ ଆପଣମାନେ ଚକ୍ର, ଆଉ ଏଟା କୋଣାର୍କ ମନ୍ଦିର। ଦେଖୁନ୍, ଏନ୍ତା ଡବଲ ବର୍ଡରରେ ଆସବା, ଆଉ ଆଞ୍ଚଲଟା ନା ତାର ବିଗ୍ ମସ୍ତ ହେଇଛେ, ଆଉ ପୁରା ଭରିକିରି ଏକଦମ କ୍ଲିୟରିଟି ଅଛେ ତାର ଆଞ୍ଚଲରେ। ଆଉ ଏଟା ଆସିଯିବା ବ୍ଲାକ୍ କଲରର double pattern blouse, double border blouse, double pattern ବୋଲି ଦଉଛେ। ଏଟା ଯେ ବ୍ଲୁ କଲର ଆଉ ରାମା ଗ୍ରୀନରେ, ୱାଓ! ଇ ଜାଗାରେ ଦେଖୁନ୍ ଗୋଟେ ଫ୍ଲାୱାର ଭାସ୍ ଡିଜାଇନରେ ଦେଇଛେ, ଯେନ୍ଟା ସପ୍ଟାରେ ଇନ ବର୍ଡର ଦେଇଛେ, ମାନେ ପୁରା ଚଉଡ଼ା ବର୍ଡର, ଭିତରେ ସପ୍ଟା। ଆଉ ଇ ଜାଗାରେ ଆସିଯିବା ଆମ ରାମା ଗ୍ରୀନ, ଆଞ୍ଚଲଟା ବ୍ଲୁ କଲର କମ୍ବିନେସନ। ଦେଖୁନ୍, ଦୂରୁ ଆପଣମାନେ ଜାଣିପାରୁଥିବେ। ଯାହାକି ଯେନ୍ଟା ଭଲ ଲାଗୁଛେ ନିହାତି ଭାବରେ ଆପଣମାନେ ବୁକ୍ କରିପାରବେ, ଆଉ ଅନଲାଇନ୍ ବି ମଗେଇ ପାରବେ, ଆଉ ଚାହିଁଲେ ଆପଣମାନେ ନେଇପାରବେ ଆସିକରି। ଏଇଟା ଗୋଟେ ଆସିଯିବା ତାର ବ୍ଲାଉଜଟା, ଦେଖୁନ୍ ବ୍ଲୁ କଲରରେ ଯେନ୍ତା ବର୍ଡର ଅଛେ, ଏଇଟା ଆସିଯିବା ବ୍ଲାଉଜଟା। ଫ୍ରେଣ୍ଡସ୍, କେନ୍ତା ଲାଗଲା ଶାଢ଼ୀ କଲେକ୍ସନ? ଦେଖୁନ୍ କେତେ ସୁନ୍ଦର ହେଇଛେ ଏଇ ଶାଢ଼ୀଟା। ନିହାତି ଭାବରେ ଆପଣମାନକେ ଭଲ ଲାଗିଥିବା ଇନର ଶାଢ଼ୀ କଲେକ୍ସନ। ତ ଜଲ୍ଦି ଜଲ୍ଦି ଆସୁନ୍। ଆପଣମାନକେ ଯଦି କିଛି ବି ଶାଢ଼ୀ ଭଲ ଲାଗୁଛେ, ଯଦି ଆପଣ ଆସି ବି ନାଇଁ ପାରବା, ତ ଆପଣମାନେ ହ୍ୱାଟ୍ସଆପ୍ ମାନେ ନମ୍ବର ଯେନ୍ ଦିଆ ହେଇଛେ, ହେଥିରେ ସ୍କ୍ରିନସଟ୍ ପଠେଇକିନା ବୁକ୍ କରିପାରବେ, ଆଉ ଘରକେ ବି ମଗେଇ ପାରବେ। ଫାର୍ଷ୍ଟ ପ୍ରାଇସଟା ପଚରେଇ ଦଉନ୍, ଆପଣମାନେ ନିହାତି ଭାବେ ବୁକ୍ କରୁନ୍। ଆଉ ଆସୁନ୍, ସପିଂ କରୁନ୍, ନୂଆ ଡିଜାଇନ ହେ, ନୂଆ ପ୍ୟାଟର୍ନ ହେ, ତ ନିହାତି ଭାବେ ଯାହାକେ କେନ୍ଟା ଭଲ ଲାଗୁଛେ, ସେମାନେ ନିହାତି ଭାବେ ସପିଂ କରିପାରବେ। ତ ଏଇ ବ୍ଲଗଟା ବହୁତ ଲମ୍ବା ହେଇଗଲାନ, ଆଜିର ବ୍ଲଗଟା ଇନ ରଖମା। ଆଉ ଗୁଟେ ବ୍ଲଗରେ ଆଉ କିଛିଟା ଶାଢ଼ୀ ଇନର ଏନ୍ତା ସମ୍ବଲପୁରୀ ମୁଇଁ ଦେଖାବାର ଲାଗି ଯାଉଛେଁ। ତ ଚାଲୁନ୍, ଇ ବ୍ଲଗକେ ଇନ ରଖମା। ଫେର୍ ଭେଟ ପଡ଼ମା ନେକ୍ସଟ ବ୍ଲଗରେ। ବହୁତ ସାରା ଭଲ ପାଇବାର ଦଉନ୍, ବହୁତ ସାରା ସେୟାର କରୁନ୍, ତାକି ସମସ୍ତେ ଜାଣିଯିବେ ଯେ ମୋନାଲିସା ଫ୍ୟାସନକେ କେନ୍ କେନ୍ ଟାଇପର ଶାଢ଼ୀ ଆସିଯାଇଛେ, ସେଟା ଫେର୍ ସମ୍ବଲପୁରୀ ଶାଢ଼ୀ। ତ ନିହାତି ଭାବେ ଆସୁନ୍, ଡ୍ରେସ୍ କୁର୍ତ୍ତି ବି ଦେଖୁନ୍, ଇନ ଆସିକିରି ପହଞ୍ଚି ଯାଇଛେ, ଆପଣମାନେ ଆସିକିନା ଚେକ୍ ଆଉଟ୍ କରିପାରବେ ସମ୍ବଲପୁରୀ କୁର୍ତ୍ତି ମାନେ ବି। ତ ଫ୍ରେଣ୍ଡସ୍, ଆଜିର ବ୍ଲଗ ଇନ ରଖମା, ଫେର୍ ଭେଟ ପଡ଼ମା ନେକ୍ସଟ ବ୍ଲଗରେ। ସେ ବ୍ଲଗକେ ବି ଜରୁର ସେୟାର କରବେ ଆଉ ଦେଖିବେ, ହେଲେ ଜାନିପାରବେ ଯେ ଆଉ କେନ୍ ରେଞ୍ଜରେ ଶାଢ଼ୀ ମାନେ ଆଭେଲେବଲ୍ ଅଛେ ଯେ। ଠିକ୍ ଅଛେ, ହେତ୍କି ବେଲ ତକ୍ ବାଏ।